ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଭଜା ବଡ଼ି କେନ୍ତା କରି ପକାହେସି, ଚାଲୁନ୍ ଆପଣମାନକୁ ଦେଖାମି। ଚ୍ୟାନେଲ୍ରେ କଣ୍ଟିନ୍ୟୁ ରହୁନ୍। ବିରିକେ ଇଟା ଇନ ବତରେଇ ଦେଲି ପାଣି ଦେଇକିରି। 2-3 ଘଣ୍ଟା ବତରିଲା ପରେ ପାଞ୍ଚ ଛଅ ଥର ଧୁଇଦେଲି ପାଣି ଦେଇ ଦେଇକରି। ତାପରେ ଫେର୍ ଘେ ପାଣି ଦେଇକିରି ରାତି ସାରା ଏନ୍ତା ବତୁରୁଥିଲା। ଫେର୍ ଇଟା ସକାଲୁ ମେସିନ୍ରୁ ବଟେଇ ଅନା ହେଲା। ବଟେଇ ଅନା ହେଇକରି ରୁବନାରେ ଟିକେ ଟିକେ ବାଟି ଦଉଛୁଁ। ରୁବନାରେ ବାଟିଲା ପରେ ଟିକେ ଭଲ୍ ଫେନ୍ ଆଏସି। ଆଉ ଯେ ଶିଲେ ଫେନବେ ବି ତାଙ୍କୁ ଟିକେ ସହଜ ବି ହେସି। ଏବେ ଇଟା ହେଇ ଆସଲାନ, ତାରପରେ ଇଟା ଶିଲ୍କେ ଦେଇଦେଲେ ଫେନବେ। ଫେନଲା ବେଲେ ଇନ ଜିରା, ମିର୍ଚା ଆଉ ଅଦା ବଟା ହେଇଥିଲା, ଶୁଖା ମିର୍ଚା। ମୁଇଁ ସେ ଭିଡ଼ିଓ ବନେଇ ନାଇଁ ପାରିନ, ତ ସେ ମସଲା ଦିଆହେବା, ତାପରେ ରାଶି ଦିଆହେବା। ଯେତେବେଲେ ଫେନ୍ ଆସିଯାଏସି, ଫେନ୍ ଆସ୍ଲା ଲାଷ୍ଟ ଟାଇମ୍ରେ ବଡ଼ି ପକାବାର୍ ଲାଗି ନେବାର୍ ଆଗରୁ ନ ଲୁଣ ଦିଆହେବା। ଆଉ ଲୁଣଟା ବି ଟେଷ୍ଟ ଆକାରେ ଯେତେ ଲାଗ୍ସି ସେନ୍ତା ଆକାରେ ଦିଆଯିବା। ଲୁଣଟାକେ ଫେନେଇ ନାଇଁ ହେବାର୍ ଆଗରୁ ଦେଇଦେଲେ ଟିକେ ପାଣିଆ ହେଇଯାଏସି, ଯେନ୍ଟାକି ଭଜା ବଡ଼ି ଟିକେ ଭଲ୍ ନାଇଁ ହୁଏ, ପକାଲା ବେଲେ ଉଷାର୍ ଉଷାର୍ ହେଇଯାଏସି। ତ ଇନ ଫେନ୍ ଆସି ବସ୍ଲା ଇଟା, ଫେନ୍ ଆସ୍ଲା ପାକ୍ ପାକ୍ ଇଟା ମସଲା ଦିଆହେଲା। ମସଲା ପରେ ଇଟା ରାଶି ଦିଆହେଲା। ରାଶି ପରେ ଇଟା ଏବେକା ଲୁଣ ଦିଆହେବା। ଲୁଣ ଦେଲା ପରେ ତାପରେ ଆଉ ଟିକେ ଫେନିକରି ପକା ହେବା ବଡ଼ିକେ। ଯେନ୍ ମାନକେ ବି ଭିଡ଼ିଓଟା ଭଲ୍ ଲାଗବା, ଲାଇକ୍ କରିଦେବେ, ସବସ୍କ୍ରାଇବ୍ ଯଦି ନାଇଁ କରି, ସବସ୍କ୍ରାଇବ୍ କରିଦେବେ। ଏଟା ଫେନ୍ ଆସିଗଲା। ଇନ ବଡ଼ି ପକାବାର୍ ଲାଗି ଗୁଟେ ପତଲା କପଡ଼ା ନିଆ ହେଇଛେ। ଧୋତି କପଡ଼ା ନେଲେ ବି ହେସି, ଯେନ୍ତା ବି ଗୁଟେ ପତଲା କପଡ଼ାଟେ ହେଇଥିବା। ଇଟା ବଡ଼ି ପକା ହଉଛେ ଇନ। ଭଜା ବଡ଼ିଟା ତ ଟିକେ ବଡ଼ ବଡ଼ କରି ପକା ହେସି। ଦିନରେ ତ ନାଇଁ ହିଟି ପାରେ, ତ ଇଟା 5-6 ଘଣ୍ଟା ଗଲା ପରେ ଉପର ଯେତେବେଲେ ଶୁଖି ଯାଏସି, ଟିକେ ଶୁଖଲା ଶୁଖଲା ଲେଖେନ୍ ହେବା, ତାପରେ ଏଥର ତାକେ ଉଲ୍ଟେଇ ଦିଆହେସି। ତାର୍ ଆର ଦିନ ଇଟା ବଡ଼ି ଶୁଖିଗଲା, ଖରାରେ ଶୁଖାଲା ପରେ ଇଟା ହିଟେଇ ଦିଆ ହେଇକରି ଫେର୍ ଭଲସେ ଶୁଖବାର୍ ତକ୍ ଶୁଖା ହେଲା ବଡ଼ିକେ।